ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ବହୁତ ବଢ଼ିଆ ଥିବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ପ୍ଲିଜ୍ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍‌କେ। ଆଉ ଯଦି ଭଲ୍ ଲାଗୁଛେ, ଲାଇକ୍‌ଟେ ଲେଖା କରୁନ୍। ତ ଚାଲୁନ୍ ଆଗକେ ଦେଖମା କାଣା କାଣା ଅଛେ ଆଜିର ଭିଡ଼ିଓରେ ଯେ। ତ ଏଟା ବିରି ଚାଉଳ ଟିକେ ବୁତରେଇଥିଲି, ଚକେଲା ଚଟନି କରିଥିଲି ଆଗର ଦିନ, ବେଲେ ବିରି ଚାଉଳ ଟିକେ ରହିଯାଇଛେ, ସମକୁ ନେଇ ହେଇଥିତା, ତ ହେଥିର୍ ଲାଗି ମୁଇଁ ଏଟା ଡାଲି ଟିକେ, ଚନା ଡାଲିଟା ବୁତରେଇ ଦେଇଥିଲି। ତ ଚନା ଡାଲି, ବିରି ଆଉ ଚାଉଲ, ଯେନ୍ଟା ଉଗଲି ଥିଲା ବିରି ଚାଉଲ ବୁତରାଲାଟା, ସେଥିରେ ମୁଇଁ ଦେଖୁନ୍ ଏଟା ପଞ୍ଚ ଫୁଟନ୍ 1 ଚାମଚ, ଅଦା ଟିକେ, ଲୁଣ ଆଉ କସୁରୀ ମେଥି ଦେଇକିରି ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଇଆଡ଼େ ଖଡ଼ା ପହେଲା ଥର ଲାଗି ଏଟା ଇ ବର୍ଷ ପହେଲା ଥର ଲାଗି ରାନ୍ଧୁଛେଁ। ତ ଗ୍ରାଇଣ୍ଡିଙ୍ଗ କରିଦେଲିନ, ଆଉ ଟିକେ ବାକିର୍ ବରା କରିଦେମି। ଏଥିରେ ଯଦି ପିଆଜ ଦେଲେ ଛୁଆମାନକୁ ନାଇଁ ରୁଚେ, ତ ହେଥିଲାଗି ମୁଇଁ ପିଆଜ ନାଇଁ ଦେଇ ସାଦା ବରା କରିଦଉଛେଁ। ତ ବିରି ଚାଉଲ କମ୍ ଥିଲା ଆଉ ଚନା ଡାଲକେ ବୁତରିବାର୍ ଲାଗି ବେଶ୍ ଟାଇମ୍ ବିଲକୁଲ ନାଇଁ ଲାଗେ, 10ରୁ 15 ମିନିଟ୍ ଭିତରେ ହିଁ ବୁତରି ଯାଏସି। ତ ହେଥିଲାଗି ମୁଇଁ ଏଥିରେ ଚନା ଡାଲ ଟିକେ ଦେଇକିରି ଏଇଟା ବରା କରିଦେଇଛେଁ। ଆଉ ଚଟନି ଏଇଟା କାଲିରଟା ଥିଲା, ଚକୁଳି ସାଙ୍ଗେ ଯେନ୍ କରିଥିଲି ଏଇଟା। ତ ଆମର୍ ୟୁ ଏଇଟା ଆଜି 5 ବଜେରୁ ଉଠିକିରି ଆସିକିରି ଫେର୍ ଏଇଟା ସୋଫାରେ ଶୋଇ ପଡ଼ିଛେ, ଟିଭି ଦେଖି ଦେଖି କରି। ତ ତାର୍ ସପନା ଟିକେ ଶୁନମା। ଭିତରେ ଶୋଇ ପଡ଼ବୁ, ଚଲ୍। ହେନ୍ତି ତ 10-11 ବଜେକା ଉଠ୍ସି, ବାକି ଆଜି କାଁ ହେଲା ଯେ କିଏ ଜାନେ, ପାହାନ୍ତିଆରୁ ଉଠି ପଡ଼ିଥିଲା ଆଉ ଆସିକି ଟିଭି ଦେଖୁଛେ ଏଇନେ। ଆଉ ଦେଖୁନ୍ ଏଇଟା। ଆଉ ରନ୍ଧା ରୁନ୍ଧି ସାରିଦେଲିନ, ନିଜେ ଏଇଟା ଖାଇ ବସିଗଲୁ ଯିବାର୍ ଲାଗି ସ୍କୁଲ। ଆଉ ସେ ନାଇଁ ଖାନ୍ ବରା, ତାକୁ ବରା ନାଇଁ ଭଲ୍ ଲାଗେ, ତ ମୁଇଁ ଚକୁଳି କରିଦେଇଛେଁ ବିରି ଚାଉଳ ଚନା ଡାଲିର। ଆଉ ଇଆଡ଼େ ଦେଖୁନ୍ ଖଡ଼ା, ଚନା, ଆଲୁ, ବାଇଗଣ ମାଖନ୍ ତରକାରୀ, ତ ଟିଫିନରେ ବି ଦେଇ ଦଉଛେଁ ସେଟା ଏକା। ତ ଫ୍ରେଣ୍ଡସ୍, ଇଟା ହେଉଛେ ଫଗୁନ୍ ପୁନି ଦିନର ବ୍ଲଗ୍ ଭିଡ଼ିଓଟା। ତ ଇନେ ମୁଇଁ ପୂଜା ସାରିଲିନ। ଆଉ ଫଗୁନ୍ ପୁନି ଦିନ ଭଗବାନକୁ, ସବୁ ଭଗବାନମାନଙ୍କୁ ରଙ୍ଗ ମଖାସନ୍, ମାନେ ଫଗୁ। ତ ଇନେ ପୂଜା ସରଲାନ। ଆଉ ଲକ୍ଷ୍ମୀ ପୂଜା ବି କରାହେସି, ଇଷ୍ଟଦେବୀ ପୂଜା ବି। ତ ଚାଲୁନ୍, ପୂଜା ତ ସରଲା, ଭୋଗ ଟିକେ ବନାମା। ଆଉ ପୁରୀ ଖିରି ହଉ, ପୁରୀ ସୁଜି ହଉ କି ପିଠା ସୁଜି ହଉ, ତ ପହେଲା ମୁଇଁ ସୁଜି ଟିକେ କରିଦେସି। ସୁଜିରେ ଇଟା ଘିଅ ଟିକେ ଦେଇକିରି ଭାଜି ଦଉଛେଁ, ଯେନ୍ତା ସାଦା ଆମେ ସୁଜି ଖିରି ବନାସୁଁ ହେନ୍ତା ଏକା। ତ ଫ୍ରେଣ୍ଡସ୍, ଆଜି କିଛି ନୂଆ ବନାମା ଚାଲୁନ୍। କାକରା ତ ଆମେ ଅଟାରେ ସବୁଦିନ ବନାସୁଁ, ତ ଆଜି କାକରା ବନାମା ଓଟ୍ସରେ। ତ ଇନେ ମୁଇଁ ନେଇଛେଁ ହାରାହାରି 250 ଗ୍ରାମ ହେବା, ପାଏ ପାଖାପାଖି ହେବା ଓଟ୍ସ। ତ ଇଆଡ଼େ ସୁଜିକେ ଦେଖୁନ୍, ମୁଇଁ ଗୁରସ୍ ଦେଇ ଦେଇକିରି ଏଟା କରିଦଉଛେଁ। ଆଉ ମିକ୍ସିର ଜାର୍ ମୁଇଁ ନେଇଛେଁ ଓଟ୍ସ, ତ ଏତାର ପାଉଡର ବନେଇଦେମା। ଆଉ ଇଆଡ଼େ କଡ଼େଇରେ ବେଶୀ ନାଇଁ କରବାର୍, ମୁଇଁ ପାଏନ ଓଟ୍ସ କରୁଛେଁ। ତ ଗୁଡ଼ ଆଉ ପାଏନ୍ ବସେଇ ଦେଇଛେଁ, ଆଉ ଇଆଡ଼େ ଅଟା ନେଇଛେଁ 3 ଚାମଚ ବାଗିର୍ ଘୁଲେନ୍ କରବାର୍ ଲାଗି। ଆର୍ ଓଟ୍ସର କାକରା କରବାର୍ ଲାଗି ହେଲେ ଘୁଲେନ୍ ଅଟା ଟିକେ ଜହ ଦଉଛେଁ। ଇଆଡ଼େ ଗୁଡ଼ ପାଏନ୍ ବି ଫୁଟି ଗଲାନ। ତ ଏନେ ଟିକେ ବାଗିର୍ ପାନ୍ ମୁହୁରି। ଆଉ ସାଦା ଦିନ ମୁଇଁ ପିଠା କଲେ ଲୁଣ ଟିକେ ଦେସି, ବାକି ଆଜି ଇଷ୍ଟ ଦେବୀଙ୍କ ଠାନେ ଭୋଗ ଲଗା ହେବା, ତ ଲୁଣ ନାଇଁ ଦିଏ। ଦେଖୁନ୍, ଏଇଟା ଘୁଲେନ୍ ଦେଇଦେଲିନ, ଘୁଲେନ୍ ଟିକେ ଅଧିକା ଦେଇଛେଁ ଜାନିକରି, ଓଟ୍ସର କାକରାରେ ଯଦି ନାଇଁ ଦେବି ବେଲେ ଟିକେ ନାଇଁ ହୁଏ। ତ ଦେଖୁନ୍, ପୁରା ପାଉଡର ବାଗିର୍ ହେଇଯାଇଛେ ଓଟ୍ସ, ପୁରା ପାଉଡର। ତ ଇହାଦେ ଇନେ ଓଟ୍ସ ଦେଇକିରି ଯତନି ଯେନ୍ତା ଘାଣ୍ଟସନ୍ ହେନ୍ତା ଘାଣ୍ଟି ଦେମା। ତ ବହୁତ କମ୍ ଟାଇମ୍ରେ ଓଟ୍ସ ହେଇଯିବା। ଆଉ ଏନେ ଦେଖୁନ୍, ମୁଇଁ ଫେର୍ ଇଠାନେ ଛୋଟ୍ ଗିନାରେ ଗୁଟେ ଗିନା ବାଗିର୍, ବେଲେ ହାରାହାରି 5ରୁ 6 ଚାମଚ ହେବା ଅଟା ନେଇଛେଁ, ବାଇଣ୍ଡିଂ ଭଲସେ ହେବା ଓଟ୍ସ ବୋଲିକିରି। ଆଉ ଯତନି ରେଡ଼ି ହେଇଗଲାନ। ତ ଚାଲୁନ୍, ଇହାଦେ ପିଠା ଗଢ଼ି ଦେମା। ପୁରା ନରମ ହେଇଛେ ଦେଖୁନ୍। ଆଉ ଭୁଗ ଅଟା ଟିକେ ବଡ଼ ବଡ଼ଟା ନାଇଁ କରିକିରି ମୁଇଁ ଛୋଟେ ଗିନାରେ ଏଇଟାକେ ଦେଖୁନ୍, ଏନ୍ତା କରିକିରି ଗୁଟେ ସାଇଜ୍ରେ ହେବା ବୋଲିକିରି ମୁଇଁ ଗିନାରେ ଏଇଟା କରିଦଉଛେଁ, ବେଶୀ ବଡ଼ ନାଇଁ କରବାର୍। ତ ଦେଖୁନ୍ ଫ୍ରେଣ୍ଡସ୍, ମୋନେ କଡ଼େଇଟେ ଅଛେ, ଦୁହି କାନ୍ ଖୁଲିଗଲାନ ତାର୍, ବାକି ଉଷାର୍ ଅଛେ। ଯାହା ବି ଛାନବେ ବହୁତ ହେସି, ବେଲେ ଖେଲିକିରି ସବୁ ଛାନି ହେସି, ମାଲପୁଆ ହଉ, ପିଠା ହଉ ବୋଲିକିରି ଭଲ୍ ଲାଗ୍ସି, ହେଥିଲାଗି ମୁଇଁ ନାଇଁ ଖସରାବାର୍। ଆଉ ଇ କଡ଼େଇରେ ପିଠାଟା ବହୁତ ବଢ଼ିଆ ହେସି। ତ ଦେଖୁନ୍, ପୁରା ଫୁଲି ଫୁଲିକିରି ଉପରକେ ପଲେଇ ଆସୁଛେ ପିଠା ମାନେ ଟୁମକୁ ଟୁମକୁ ହେଇକିରି। ତ ଟେଷ୍ଟ ବହୁତ ବଢ଼ିଆ ଆସବା ଫ୍ରେଣ୍ଡସ୍, ଘାଏ ନିହାତି ଟ୍ରାଏ କରବେ ଓଟ୍ସରେ କାକରା ବନାବାର୍ ଲାଗି। ଅଟାରଟା ଟିକେ ଅଲଗା ଟେଷ୍ଟ ଆଏସି ଆଉ ଓଟ୍ସରଟା ଅଲଗା ଆଏସି, ଆଉ ପୁରା ସାଙ୍ଗେ ସାଙ୍ଗେ ବି ବନିକିରି ତୈୟାର ହେଇଯିବା, ପୁରା ରେଡ଼ି ହେଇଯିବା। ତ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍ ଓଟ୍ସର କାକରା ପିଠା। ତ ଓଟ୍ସ ବହୁତ ଧରି ଆସିଥିଲେ, ପୁରା 1.5 କେଜି। ତ 1.5 କେଜି ଓଟ୍ସର ଖିରି କେତେ ଖାଇବେ ଖାଇ ଖାଇ କରି। ତ ମୁଇଁ କାଣା କରମି ବୋଲିକିରି ଭାବୁଥିଲି, ଆଉ ପିଠା ଟିକେ କରି ଦେଖିଲି। ତ ଫାର୍ଷ୍ଟ ଟାଇମ୍ ଲାଗି କରିଛେଁ, ବହୁତ ବଢ଼ିଆ ହେଇଛେ। ତ ଆପଣମାନେ ବି ଘାଏ ଟ୍ରାଏ କରି ଦେଖିବେ। ଆଉ ଓଟ୍ସ ଜହ ହେଲା ବୋଲିକିରି ବି ନାଇଁ, ସାଦା ବି ଘାଏ ଟ୍ରାଏ କରି ଦେଖୁନ୍, ବହୁତ ବଢ଼ିଆ ବନବା। ତ ଆଜି ଗୁଣ୍ଡି ଲଗାସୁଁ। ଗୁଣ୍ଡି ବେଲେ ଚାର୍, ମହୁଲ, ଆମ୍, ଶାଗରପଟି, ଚନା, ଏଇଟା ମାନେ ଆପଣମାନଙ୍କୁ ମୁଇଁ ଦେଖେଇଥିଲି ଇତାର ଆଗରର ବ୍ଲଗ୍ରେ। ଆମେ ବାଟୁ ତୁଲିକିରି ଆନିଥିଲୁ ମହୁଲ ମୁହୁଲା ସବୁ ବେଟି କରି। ଆଉ ଫଲସା ଫୁଲ୍ ମାଗସନ୍ ମହାପୁରୁ, ତ ମୁଇଁ ମଖେଇକରି ପୂଜା ପୂଜି କରି ସାରିଲିନ। ଆଉ ବାକି ଭୋଗ ମାନେ ଦେଖୁନ୍, ଏଇଟା ଇଷ୍ଟ ଦେବୀ ଦୁର୍ଗାଙ୍କନେ ଆଠଟା ପିଠା ଲାଗ୍ସି ଆଉ ସୁଜି ଖିରି। ତ ଏଇଟା ସବୁ ରେଡ଼ି କଲିନ, ଭୋଗ ଟିକେ ଲଗେଇ ଦେସି, ତାରପରେ ବାକି କାମ। ତ ପାଖୁ ଟିକେ ଦେଖେଇ ଦଉଛେଁ, ଦେଖୁନ୍, ଚାର୍, ମହୁଲ, ଆମ୍। ତ ଆମର୍ ପରି ଅଟକି ଥିଲା, ଆମ୍ ଲଗାଲେ ଏତକ ଆମର୍ ପରିର ଆମ୍ ଖିଆ ଷ୍ଟାର୍ଟ ହେଇଯିବା। ତ ଏନେ ଭୋଗ ଫୋଗା ଲଗା ସରଲାନ। ତ ଚାଲୁନ୍, ବ୍ଲଗ୍ଟା ସିଧା ପଲେଇ ଆସଲା ଭିଡ଼ିଓଟା ସନ୍ଧ୍ୟା ଟାଇମ୍କେ। ତ ଏନେ ପରି ଇଟା ଦଉଛି ବିସ୍କୁଟ। ଆଉ ବଡ଼ା ଜାନବାର ହେଇକିରି ଯାଇଥିଲା, ମତେ ଡାକିକିରି ଦେଖି ଆସ ମା, କେତେ ପାଖୁ ଦଉଛେଁ ବୋଲିକିରି। ହେନ୍ତେ ହି ଡରେ ଇଟା। ମନା କଲେ ନାଇଁ ମାନୁଥାଇ, ପାଖୁ ନାଇଁ ଦେ, ନାଇଁ ଦେ ବୋଲିକିରି। ଯେନ୍ତା ଟିକେ ପାଖକେ ଆଇଲେ ଦେଖୁନ୍ କେନ୍ତା ତରସର ପଲେଇ ଆଏସି ଯେ। ତ ଫ୍ରେଣ୍ଡସ୍, ଆଉ ହୋଲି ଦିନ ଅଜା ଶ୍ୱଶୁରଙ୍କର ଶ୍ରାଦ୍ଧ, ମାନେ ବର୍ଷକିଆ ଶ୍ରାଦ୍ଧ, ଦିପ୍ସା ଯେନ୍ଟା। ଟାଇମ୍ ହେଇଗଲାନ, ଏଇଟା ଦେଖୁନ୍, 10 ପାଖାପାଖି, 10କେ 10 ମିନିଟ୍ ଅଛେ। ସବୁ କାମ ସରଲାନ, ପୁଛା ଧୁଆ ଧୁଇ ସବୁ। ତ ଦେଖୁଛେଁ, ଘର ଟିକେ ଲୁକ୍ ବଦଲିଛେ। ତ ଏଇଟା ରିଉ ଯାଇକିରି ଆନିଛେ ତାର୍ ଲାଗି ପିଚକାରୀ, କଲର୍, ବେଲୁନ୍, କାଣା କାଣା, କାଲି ସେମାନେ ଖେଲବେ ଦୁହି ଛୁଆ। ତ ଇଆଡ଼େ ଚାଲିଛେ ତାର୍ ବେଲୁନ୍ ଫୁକା ଫୁକି। ଆଉ ଏ ଦେଖୁନ୍, ଏଇଟା ବାସନ ସବୁ ସେନୁ ଅନା ହେଇଛେ, ଏଇଟା ରଞ୍ଜି ପାନି ଦେଇଥିଲେ। ଆଉ ଇଆଡ଼େ ସବୁ ପରିବା ଏଇଟା ଗଦା ହେଇଛେ ଏଇ ଜାଗାରେ କାଲିର ଲାଗି। ଆପଣ ସେଟା ନେକ୍ସଟ ବ୍ଲଗ୍ରେ ଦେଖବାର୍ ଲାଗି ପାଇବେ, ଆଉ କାଣା କାଣା ହେଇଥିଲା କାଣା ଯେ। ତ ଏନେ ସବୁ ପୁଛାପୁଛି ସରଲାନ। ତ ଏଇଟା ଥାଲକେ ଧରିକିରି ଚାଲଲା ଏଇଟା ବାରି ଆଡ଼କେ। ଆଉ ଇନ ଯେନ୍ ଦିବାନ କମ୍ ବେଡ଼ଟା, ସେଟା ଆମେ ଖସରି ଦେଇଛୁଁ ପଟିକକେ, ଖାଇଲା ବେଲକେ ଟିକେ ଅସୁବିଧା ନାଇଁ ହେବା ବୋଲିକିରି। ତ ପୁରା ଖାଲି ଖାଲି ଲାଗୁଛେ, ହେଥିର୍ ଲାଗି ସବୁ କାମ ଦେଖୁନ୍, ଏଇଟା ସେଟିଂ ସାଟିଂ ସବୁ ସରଲାନ। ଆଉ ଦିବାନଟା ଯେନ୍ ବେଡ଼ଟା ଇନେ ପଡ଼ିଥିଲା, ହେଟା ଖସରି ଦେଲାକେ ପୁରା ଫ୍ରି ଲାଗୁଛେ। ଘର୍ ଯେତ୍କି ଖାଲି ହେଲେ ହେତ୍କି ଭଲ୍ ଲାଗ୍ସି, ବାକି କାଁ କରବେ, ଜିନିଷ୍ ପତର୍ ବି ତ ନି ହେଲେ ନି ଚଲି ହୁଏ। ତ ଚାଲୁନ୍, ମହାରାଜ କାହିଁ ଯାଉଛନ୍ ଯେ ଟିକେ ଦେଖସି। ଏ ଦେଖୁନ୍, ଇନକେ ଇଟା ଆନିଛୁଁ, ସେଟା ଇନେ ପଡ଼ିଛେ। ଭଲ୍ ଲାଗୁଛେ ବି ଇ ଜାଗାରେ, ବାକି ଖରା ମାସେ ବି ଭଲ୍ ଲାଗ୍ବା ସନ୍ଧ୍ୟା ଟାଇମଟା ବସା ଉଠା କରବାର୍ ଲାଗି, ଆର୍ ବର୍ଷା ମାସେ ବି ଭଲ୍ ଲାଗ୍ବା। ତ ହାଲକେ କେତେ ଦିନ ଥାଉ ଇନେ, କେନ୍ତା ଲାଗୁଛେ ଦେଖୁଁ। ଯଦି ସଜ୍ ନାଇଁ ଲାଗ୍ବା ବେଲେ ଫିର୍ ଭିତରକେ ନେମା। ତ ବାରିଆଡ଼କେ ଟିକେ ଆସ୍ଲି, ବାରିଆଡ଼େ ବିଲକୁଲ୍ ନାଇଁ ସଙ୍କଲିବାର୍, ହେନ୍ତା ଏକା ପଡ଼ିଛେ ଦେଖୁନ୍। ଆଜି ପହେଲା ଘର୍ ଘୁରା ଟିକେ ସଙ୍କଲି ଦେଇଥିସି ବୋଇଲି। ତ ମା ଇଟା ଯାଇଥିଲେ ମନ୍ଦିର୍, ନାଇଁ ଆସ୍ତେ ତାଏଲ୍। ତ ବାହାରେ କୁକୁରମାନେ ବହୁତ ମାଡ଼ ହଉଥିଲେ, ତ ନିଜେ ଇଟା ବାହାରିଥିଲେ। ତ ଚାଲୁନ୍, ଇଟା ସବୁ କବାଟ କୁଟି ଦେଇ ଦଉଛନ୍, ଆଉ ଦୁଇଟା ଫେର୍ ଗଲେନ ବାରିଆଡ଼କେ। ତ ମୁଇଁ ବି ଟିକେ ଯାଏସିଁ, ଦେଖ୍ମି କାଣା କାଣା କରୁଛନ୍ ଯେ। ଇଟା 10 ଉପରେ ହେଇଯାଇଥିଲାନ, ଆଉ ଦୁଇ ଜଣଙ୍କର କାମ୍ ନାଇଁ ସରିଥି ତାଏଲ୍। ତ କାଣା କରୁଛନ୍ ଯାଏସିଁ ଦେଖ୍ମି ବେଲେ ବେଲକେ ଦୁଇଟା ଇଟା ଲାଗି ପାଟିକିରି ୱାଟର ବେଲୁନ୍ରେ ଇଟା ତାକର୍ ସବୁ ଭରାଭରି କରୁଛନ୍, ଆର୍ ମାଡ଼ ଟିକେ ଟିକେ ବି ହଉଛନ୍, ଚାଲିଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଏକା। ତ ନେକ୍ସଟ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ଆଉ ହୋଲି ଦିନ ଆମର୍ ଘରେ କାଣା କାଣା ହେଲା ସେଟା ସବୁ ଦେଖମା। ତ ଫ୍ରେଣ୍ଡସ୍, ଯଦି ଭଲ୍ ଲାଗୁଛେ ପ୍ଲିଜ୍ ଲାଇକ୍ଟେ କରୁନ୍, ଆଉ ଯେନ୍ମାନେ ବି ନୂଆ ଯୁଡ଼ି ହଉଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଯଦି ହେଇପାରୁଛେ ପ୍ଲିଜ୍ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର ବି କରବେ। ତ ଏମାନଙ୍କର ମାଡ଼ ଧଡ଼ ତ ଚାଲିଥିବା, ଆଉ କାଲି ଫେର୍ ଗୁଟେ ନୂଆ ବ୍ଲଗ୍ ଦେଖମା। ଆଉ ରହିଲି ଫ୍ରେଣ୍ଡସ୍, ବାଏ।